ଜୟ ମା ସମଲେଇ, ଓମ୍ ସାଇରାମ ହ୍ୟାଣ୍ଡଲୁମ୍କେ ଆଉ ଥରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଏଥର ତ ଆମେ ନୂଆଖାଇ ଆସିଗଲାନ ପାଖକେ, ତାର ସାଙ୍ଗେ ଗଣେଶ ଚତୁର୍ଥୀ ବି ଆସିଗଲାନ। ସେଥିର୍ ଲାଗି ଆଜି ଆମେ କିଛି ନୂଆ ନୂଆ କୁର୍ତ୍ତି, ନୂଆ ନୂଆ ଡିଜାଇନର ଦେଖମା। ଆଉ ବହୁତ ସୁନ୍ଦର ସୁନ୍ଦର କୁର୍ତ୍ତି ଆଇଛେ, ଆଉ ସବୁ ସାଇଜର ବି ଆସିଛେ। ତ ଏଛେନ୍ ଆମେ ଆରମ୍ଭ କର୍ମା କୁର୍ତ୍ତି। ଦେଖୁନ୍, 40 ସାଇଜରେ, 40 ସାଇଜରେ ଦେଖୁନ୍, ସପ୍ଟା ଉପରେ ଆସ୍ବା। ଦେଖୁନ୍, ଇଟା ମାତ୍ର 1200 ଟଙ୍କା ପଡ଼ବା। ଦେଖୁନ୍, ଟେରାକୋଟାର କହିଥିଲି, 42 ସାଇଜ୍। ଦେଖୁନ୍, ଇଟା ସିଙ୍ଗଲ ସାଇଡ୍ ଆଏ, ବୋଥ୍ ସାଇଡ୍ ନୁହେଁ। ଟେରାକୋଟା ଡିଜାଇନରେ ଆପଣ ଯେନ୍ଟା ବି ନେବେ, ବ୍ଲାକ୍‌ରେ 40 ସାଇଜ୍ ଆସ୍ବା, ବ୍ଲୁଟା 42 ଆସ୍ବା। ଇଟା ଆପଣଙ୍କୁ ମାତ୍ର 1100 ଟଙ୍କା ପଡ଼ବା। ଦେଖୁନ୍, ଇଟା ଓଭର ସାଇଜ୍, 48 ସାଇଜ୍ ଅଛେ। ଇଟା ଆପଣଙ୍କୁ 1300 ଟଙ୍କା ପଡ଼ବା। ଟେରାକୋଟା ଡିଜାଇନରେ ଅଛେ, ଆଉ ବହୁତ ସୁନ୍ଦର ଡିଜାଇନ ବି ଅଛେ। ଦେଖୁନ୍, ରେଡ୍ କଲରରେ 48 ସାଇଜ୍ ହେଲା। ତାପରେ ଦେଖମା ଆମେ ସପ୍ଟା ଉପରେ। ଦେଖୁନ୍, ସାଇଜଟା 44 ରହେବା, ୱାନ୍ ସାଇଡ୍ ଡିଜାଇନ ରହେବା, ଆଉ ପଛଟା ବ୍ଲୁ ରହେବା। ଦେଖୁନ୍, ଇଟା ମାତ୍ର 1200 ଟଙ୍କା ପଡ଼ବା। ଉତ୍କଳ ଲକ୍ଷ୍ମୀରେ ଦେଖୁନ୍, 42 ସାଇଜ୍, 42 ସାଇଜ୍ ରହେବା, ଆଉ ତାର ସାଙ୍ଗେ ଏନିମଲ୍ସ ଡିଜାଇନ ବି ରହେବା। ଦେଖୁନ୍, ଇଟା ବହୁତ ସୁନ୍ଦର ଲାଗବା ମେରୁନରେ ଉତ୍କଳ ଲକ୍ଷ୍ମୀ। ଇଟା ମାତ୍ର ଆପଣଙ୍କୁ 1300 ଟଙ୍କା ପଡ଼ବା। ଉତ୍କଳ ଲକ୍ଷ୍ମୀ 1300 ଟଙ୍କା ପଡ଼ବା। ତାପରେ ଦେଖମା ୟେଲୋରେ ଉତ୍କଳ ଲକ୍ଷ୍ମୀ। ଇଟା ବି ଏନିମଲ୍ସ ଡିଜାଇନରେ ଆଏବା, କିନ୍ତୁ ସାଇଜଟା ଓଭର ଆସବା, 46 ସାଇଜ୍। 46 ବି ଆପଣମାନଙ୍କୁ 1400 ଟଙ୍କା ପଡ଼ବା। ତାପରେ ଦେଖମା ସପ୍ଟାରେ ଗୁଟେ ନୂଆ ଡିଜାଇନରେ। ଦେଖୁନ୍, ସପ୍ଟାଟା ଦେଖୁନ୍, ଇଟା 1200 ଟଙ୍କା ପଡ଼ବା, 42 ସାଇଜ୍, 1200। ନୂଆଖାଇ ଲାଗି ଇଟା ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଭଲ୍ ରେଟ୍‌ରେ ଭଲ୍ ଭଲ୍ କୁର୍ତ୍ତି ମୁଇଁ ଆପଣମାନଙ୍କୁ ଦେବାର୍ ଲାଗି ଚାହୁଁଛେଁ। ଦେଖୁନ୍, ଇଟା ଗୁଟେ ହାତୀ ଡିଜାଇନରେ ରହେବା, 42 ସାଇଜ୍, 1200 ଟଙ୍କା, 1200 ଟଙ୍କା। ରାମା ଗ୍ରୀନରେ ରେଡ୍ ଆସବା। ଦେଖୁନ୍, ରାମା ଗ୍ରୀନରେ ରେଡ୍ ଆସବା। ତାପରେ ଦେଖମା କଷାପଲିରେ। ଦେଖୁନ୍, କଷାପଲିରେ ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ। ଦେଖୁନ୍, ଦେଖୁନ୍, କେତେ ସୁନ୍ଦର ଡିଜାଇନଟେ ହେଇଛେ। ଆଉ ପିନ୍ଧଲେ ବି ବହୁତ ସୁନ୍ଦର ଲାଗବା। ଇଟା 40 ସାଇଜ୍, 40 ସାଇଜ୍ ଅଛେ, ଇଟା 1200 ଟଙ୍କା ପଡ଼ବା। ଦେଖୁନ୍, ଇଟା ବ୍ଲୁ କଲରରେ, ବ୍ଲୁରେ 42 ସାଇଜ୍, ସପ୍ଟା ଡିଜାଇନରେ ରହେବା। ହାତରେ ବି ତାର ଡିଜାଇନ ଦେଇ ଦେଇଛେ। ଇଟା 1300 ଟଙ୍କା ପଡ଼ବା, 42 ସାଇଜ୍। ତାପରେ ସମସ୍ତେ କହୁଥିଲେ ବ୍ଲାକ୍ କଲର ଅଶ୍ବିନୀ ଦେଖେଇଥିଲି, ହ୍ୱାଇଟ୍‌ର ନାଇଁ ଦେଖେଇଥାଇ। ଦେଖୁନ୍, ଇଟା ହ୍ୱାଇଟ୍ କଲରରେ ଆସିଛେ, 44 ସାଇଜ୍। ଇଟା ଦେଖୁନ୍, ରେଡ୍ କଲର, ରେଡ୍ କଲର ପଛାଡ଼େ ରହେବା, ପଛେ ଯେନ୍ଟା ରହେବା, ହାତରେ ବି ସେ ଡିଜାଇନଟା ରହେବା। ବ୍ୟାକ୍ ସାଇଡ୍ ଯେନ୍ କଲର ରହେବା, ହାତରେ ବି ସେଟା ରହେବା। ଇଟା ଅଶ୍ବିନୀରେ 1200 ଟଙ୍କା, ମାତ୍ର 1200 ଟଙ୍କା ପଡ଼ବା। ଇଟା ଗୁଟେ ଦେଖୁନ୍, ନୂଆ ଡିଜାଇନରେ ଆଇଛେ, ପେପର ଡିଜାଇନ ଉପରେ ଆଇଛେ। ଦେଖୁନ୍, ଇଟା ଦେଖୁନ୍, କେତେ ସୁନ୍ଦର ବନା ହେଇଛେ। ଦେଖୁନ୍, ଇଟାର ପାଖକେ ଦେଖୁନ୍, ଇଟାର ମାଛଟା କେତେ ସୁନ୍ଦର ଅଛେ, ଆଉ ବର୍ଡରଟା ବି ଦେଖୁନ୍, ବର୍ଡରଟା ବି ଦେଖୁନ୍, କେତେ ସୁନ୍ଦର ଡିଜାଇନରେ ଦେଇଛେ। ଇଟା ମାତ୍ର 1200 ଟଙ୍କା ପଡ଼ବା, 40 ସାଇଜ୍। ଇଟାର ଆଉ ଗୁଟେ କଲର ଦେଖୁନ୍, କ୍ରିମ୍ କଲର, କ୍ରିମ୍ କଲର, ୟେଲୋରେ କ୍ରିମ୍। ଦେଖୁନ୍, 42 ସାଇଜ୍। ଇଟା ବି ସପ୍ଟାରେ ମାଛ ବର୍ଡର ରହେବା, ଗଲାରେ ବି ତାର କାମ ରହିଛି। ଇଟା ବି ମାତ୍ର 1200 ଟଙ୍କା। ଇଟା ଦେଖୁନ୍, 44 ସାଇଜ୍, 44 ମାନେ ଓଭର ସାଇଜ୍। ଓଭର ସାଇଜରେ ଦେଖୁନ୍, ଇଟା ଡବଲ ଏକ୍ସଏଲ୍ କୁହାଯିବା। ଡବଲ ଏକ୍ସଏଲ୍ ମାନେ ଦେଖୁନ୍ କେତେ ସୁନ୍ଦର ଡିଜାଇନ, କିନ୍ତୁ ପ୍ରାଇସଟା ସେହି 1200 ଟଙ୍କା ପଡ଼ବା। ତାପରେ ଦେଖମା ବ୍ଲାକ୍‌ରେ ଆଉ ଗୁଟେ ସପ୍ଟା। ଦେଖୁନ୍, ବ୍ଲାକ୍‌ରେ ଆଉ ଗୁଟେ ସପ୍ଟା ଦେଖୁନ୍, 42 ସାଇଜ୍। ଇଟା ବି ବ୍ୟାକ୍ ସାଇଡ୍ ବ୍ଲାକ୍ ରହେବା, ସାମନାଟା ସପ୍ଟା ରହେବା। ଇଟା ମାତ୍ର 1200 ଟଙ୍କା ପଡ଼ବା। ତାପରେ ଦେଖୁନ୍, ବିଚିତ୍ରାପୁରୀ ରେଡ୍ ମେରୁନ୍ ଦେଖିଥିଲି, ଇଟା ଦେଖୁନ୍, ରେଡ୍ ଆଉ ଗ୍ରୀନ୍ ସପ୍ଟାରେ 44 ସାଇଜ୍, ମାତ୍ର 1200 ଟଙ୍କା, 1200 ଟଙ୍କା। ତାର ହାତେ ବି ଦେଖୁନ୍ ଡିଜାଇନ ଦେଇଛେ। 44। ଯେନ୍ ମାନେ ବୁକ୍ କରବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକ୍ କରୁନ୍, ଆଉ ଯେନ୍ ମାନେ ଦୁକାନକେ ବି ଆସବାର୍ ଲାଗି ଚାହୁଁଛନ୍, ସେମାନେ ଜଲଦି ଜଲଦି ଭିଜିଟ୍ କରୁନ୍। ଲିମିଟେଡ୍ ଷ୍ଟକ୍ ଅଛେ, ବେଶୀ ନାଇଁନ। ଯେନ୍ ମାନେ ବୁକ୍ କରବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ମୋର୍ ନମ୍ବରରେ ବୁକ୍ କରି ପକଉନ୍। ଇଟା ଦେଖୁନ୍, 44 ସାଇଜ୍, ବିଚିତ୍ରାପୁରୀରେ। ବିଚିତ୍ରାପୁରୀରେ ତିନିଟା କଲର୍ ପାଇଯିବେ ଆପଣ। ଦେଖୁନ୍, ଇଟା ଗ୍ରୀନରେ ବ୍ଲାକ୍, 42 ସାଇଜ୍, ମାତ୍ର 1200 ଟଙ୍କା ପଡ଼ବା। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି ବୁକ୍ କରୁନ୍। ମୋର୍ ନମ୍ବରଟା ହେଲା 7205452171। ଆଉ ଭିଜିଟ୍ କରବାର୍ ଲାଗି ଚାହୁଁଛନ୍ ବେଲେ ହୀରାକୁଦ, ଶକ୍ତିନଗର, ଓମ୍ ସାଇରାମ ହ୍ୟାଣ୍ଡଲୁମ୍କେ ସମସ୍ତେ ଜଲ୍ଦି ଜଲ୍ଦି ଭିଜିଟ୍ କରୁନ୍। ଦେଖୁନ୍, ଇଟା ନବକୋଠି ଡିଜାଇନରେ ରହେବା, 40 ସାଇଜ୍। ଦେଖବାର୍ ଲାଗି କେତେ ସୁନ୍ଦର, କିନ୍ତୁ ପ୍ରାଇସଟା ବି ତାର ବହୁତ ସୁନ୍ଦର ଅଛେ, ମାତ୍ର 1200 ଟଙ୍କା। ତାପରେ ଦେଖୁନ୍, ଇଟା ଓଭର ସାଇଜ୍, 50 ସାଇଜ୍, 50 ସାଇଜ୍ ଅସ୍ପିନିରେ। ଆଉ ଦେଖୁନ୍, ଇତାର କପଡ଼ା ବି କେତେ ସୁନ୍ଦର ଦେଇଛେ, ମାତ୍ର 1400 ଟଙ୍କା ପଡ଼ବା ଇଟା ଅସ୍ପିନିରେ। ଯେନ୍ ମାନେ ବି ବୁକ୍ କରବାର୍ ଲାଗି ଚାହୁଁଛନ୍, ଜଲ୍ଦି ଜଲ୍ଦି କରି ପକଉନ୍। ଆଉ ମୋର୍ ଚ୍ୟାନେଲ୍କେ ବି ସମସ୍ତେ ଲାଇକ୍ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ମୋର୍ ନମ୍ବର ଆଉ ଥରେ ମନେ ରଖୁନ୍, 7205452171। ଜୟ ମା ସମଲେଇ।